ଗାଇସ୍, କେନ୍ତା ଅଛ ତମେମାନେ? ମୁଇଁ ବି ଭଲ୍ ଅଛେଁ। ସକାଲୁ ସକାଲୁ ମୋର୍ ଗଧା ପଧା ସରେଇ ଦେସି, ସବୁ ଯେତେ ପୂଜା ପାଠ ସରେଇ ଦେସି, ଆଉ ମୁଇଁ ଲାଗି ପଡ଼୍ସି ମୋର୍ ସେକ୍ ବନାବାରେ। ସବୁ ଯେତେ ସାମାନ ସବୁ ଲାଗ୍ସି ଦେଇ ଦେସି, ପମ୍ପକିନ୍ ସିଡ୍ସ, କଦଲୀ, ଆଉ କାଲି ଯେନ୍ ମୁଇଁ ମଗେଇଥିଲି ମୋର୍ ପିନଟ୍ ବଟର୍, ସେଟା ମୁଇଁ ଏବେ ଦେଇଦେସି 2 ଚାମଚ। ଏବେ ମୁଇଁ ମୋର୍ ଲାଗି ବନଉଛେଁ, ଆଉ ବାପା ଲାଗି ସେ ବାପା ବନାସନ୍, ଆଉ ପରେ ଦୁକାନକେ ଆଏସନ୍। ମୁଇଁ ଆଗରୁ ଯାଇଥିସି ନ ଦୁକାନକେ, ବଏଲେ ମୋରଟା ମୁଇଁ ମୋର୍ ବନେଇ ଦେସି, ଆଉ ପିଇକରି ମୁଇଁ ପଲାସି। ତାର୍ ଉପରେ ପକାସି ଓଟ୍ସ ଆଉ ମିଲ୍କ। ଆଉ ପାଣି ଟିକେ କମ୍ ଦେଇକରି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେସି। ମା ଯେନ୍ ଆଲମଣ୍ଡସ୍ ବୁତରେଇ ଥିସନ୍, ସେଟା ଆମେ ଖାଇଦେସୁଁ। ଆଉ ମୁଇଁ ମୋର୍ ସେକ୍ କେ ରେଡି କରସି, ଆଉ ଗ୍ଲାସରେ ରୁକି ଦେସି, ପିଇ କରି ମୁଇଁ ବାହାରି ପଡ଼ସି ମୋର୍ ଦୁକାନକେ। କଣ୍ଟାବାଞ୍ଜି ବଜାର ସୋମବାର ଦିନ ବଏଲେ ମୁଇଁ ଅଟୋରେ ଦୁଇଟା ମାଠିଆ କିଣସି ଆଉ ଅଟୋ କରସି ଆଉ ଯାଏସି ଘରକେ। ଗୁଟେ କିଣସି ଦୁକାନର୍ ଲାଗି ଆଉ ଗୁଟେ କିଣସି ଘରର୍ ଲାଗି। ଆଜିକାଲି ବହୁତ ଗରମ ଲାଗୁଛେ ବଏଲେ ମାଠିଆରେ ପାଣି ଭରଲେ ଥଣ୍ଡା ବି ଲାଗ୍ସି ଆଉ ପିଇବାର୍ ଲାଗି ବି ଭଲ୍ ଲାଗ୍ସି। ତାପରେ ବଜାର କରି ଯାଏସି ମୁଇଁ, ମା ସାଙ୍ଗେ ଯାଏସୁଁ, ସବୁଆଡ଼େ କିଣାକୁଣି କରସୁଁ। ବଜାର କଲା ବେଲେ ହିଆଡ଼ୁ ମୁଇଁ ଦହି ପ୍ୟାକେଟଟେ କିଣିକି ଯାଏସି ଘରର୍ ଲାଗି। 3:30 ବଜେ ଯେତେବେଲେ ଦୁକାନ ଖୁଲି ଆଏସି, ବର୍ଷା ହଉଥିସି, ବଏଲେ ଛୋଟ ଭିଡିଓଟେ କରମି କେଁ ଭାବସି ଆର୍ କରସି। ଟିକେ ଟିକେ ବର୍ଷା ହଉଥିସି ବଏଲେ ଭିଡିଓଟେ କରସି। ସନ୍ଧ୍ୟା ହେଲେ ବାପା ମା ଦୁକାନକେ ଆଏସନ୍, ବଏଲେ ଘରର୍ ଲାଗି କିଛି ସାମାନ ନେବାର୍ ଥିସି, ବଏଲେ ମା ସାଙ୍ଗେ ଦୁଇ ଜଣ ମାର୍କେଟିଂ ଲାଗି ଯାଏସୁଁ। ମୁଇଁ ଓଟ୍ସଟେ ନେସି, ସବୁଦିନ ସକାଲୁ ଖାଇକରି ଆଏସି ବଏଲେ, ଆଉ ମୋର୍ ଲାଗି କିଣସି ଗୁଟେ ଟମାଟୋର କେଚପ୍। ଆଉ ଦୁକାନେ ଖାଏମୁ ବୋଲସୁଁ ଆରୁ ପଟାଟୋ ଚିପ୍ସ ଦୁଇଟା ନେସି ମୁଇଁ। ତାପରେ ଘରର୍ ଲାଗି ମା ଦାଏଲ୍ ଧରସନ୍। ଯାହା କିରାନା ସାମାନ ସବୁ ଘରର୍ ଲାଗି, ଷ୍ଟୋର ଲାଗି ସେ ଧରସନ୍ ସବୁ। ଆଉ ଯାହା କିଛି ଦରକାର ଥିସି ସବୁ କିଣସୁଁ। ବିସ୍କେଟ, ଟୋଷ୍ଟ ସବୁ ଯାହା ଯାହା ଦରକାର ଥିସି ସବୁ ନେସୁଁ ଆଉ ଯାଏସୁଁ ଘରକେ। ଦୁକାନର୍ ଲାଗି ମୁଇଁ ଧରିଥିସି ବିସ୍କେଟ ଦୁଇଟା, କାଏଁ ଯେ କି ସନ୍ଧ୍ୟା ଟାଇମରେ ମୁଇଁ ଖାଏସି। ସବୁ ସାମାନ କିଣସୁଁ, ତାପରେ ବିଲିଂ କାଉଣ୍ଟରକେ ନେଇ ଯାଏସୁଁ, ସବୁ ବିଲ୍ କରସୁଁ ଆର୍ ଯାଏସୁଁ। ତାପରେ ଆମେ ଯାଏସୁଁ ପତଞ୍ଜଲି ଷ୍ଟୋରକେ। ପତଞ୍ଜଲିରେ ମୁଇଁ ଧରସି ଗୁଟେ ବାସିଲ ଡ୍ରିଙ୍କ ଷ୍ଟ୍ରବେରୀର। ଆଉ ମା ତାକର କାଣା କାଣା ଯେନ୍ ଜିନିଷ ମାନେ ଦରକାର ଥିସି ସବୁ ନେସୁଁ। ଗିଲୋଇ ଗୁଟେ ଜୁସଟେ ଧରସନ୍, ସବୁବେଲେ ପିସୁଁ ଆମେ ଘରେ। ଯାହା ମାର୍କେଟିଂ ଥିସି ସବୁ ସାରସୁଁ ଆର୍ ଆମେ ପଲେଇ ଆସୁଁ ଦୁକାନକେ। 9:30 ବାଜି ଯାଏସି ଆଉ ବର୍ଷା ଟିକେ ଟିକେ ହଉଥିସି ବଏଲେ ଆଜି ଜଲଦି ଦୁକାନ ବନ୍ଦ କରମୁ ଭାବସୁଁ ଆର୍ ସବୁ ସାମାନ ପତର ଇନ ସେନ ଯାହା ରଖା ହେଇଥିସି ସବୁ ରଖିଦେସୁଁ ଆର୍ ଆମେ ବାହାରି ପଡ଼ସୁଁ। ବାହାରେ ଯେତେ ସାମାନ ଥିସି, ଲାଇଟ ବୋର୍ଡ ଥିସି, ବାଲ୍ଟି ଥିସି, ସବୁ ଭିତରେ ଗୁଟେ ଗୁଟେ କରି ରଖିଦେସି। କାଏଁ ଯେ କି ବାହାରେ ଯଦି ପକେଇଥିମୁ ବଏଲେ କିଏ ଆସବା, ନେଇଯିବା, କାଣା କରବା, କେନ ଫିକିଦେବା। ଫେର୍ କୁକୁର ମାନେ ବି ବାହାରେ ଶୁଇଥିସନ୍ ଦୁକାନ ସାମନେ ସବୁଦିନ, ବଏଲେ କିଏ ଚାବି ଚୁବା ଦେବା ବୋଲସୁଁ, ଆର୍ ସବୁ ଭିତରେ ସବୁ ସାମାନ ସବୁଦିନ ରଖିଦେସୁଁ। ଫେର୍ ସକାଲେ ଆଇଲେ ବାହାର କରବାର୍ ପଡ଼ସି। ବହୁତ ଗରମ ଲାଗୁଥିସି ବଏଲେ ଟିକେ ବର୍ଷା ହେସି, ଭଲ୍ ଲାଗଲେ, ତାପରେ ଟିକେ ଅଟକିସୁଁ ଆର୍ ତାପରେ ଆମେ ପଲେଇ ଆଏସୁଁ। ସବୁ ସାମାନ ଭରି ଦେସି, ଲାଇଟ୍ ଅଫ୍ କରିଦେସି, ଆଉ ମୁଇଁ ବାହାରି ପଡ଼ସି ଘରକେ। ଚାଲି ଚାଲି ଯାଏସି, ବାପା ହାରି ଯାଉଥିସନ୍ ନ ବଏଲେ ଘରକେ ପହଞ୍ଚିଲେ ମୁଇଁ ଖାଇକରି ଶୁଇ ପଡ଼ସି।